ରଙ୍ଗ ବାଜିବାର ବ୍ୟାଣ୍ଡ ପାର୍ଟି ବାଜି ଗଲାନ। ଲାଲ ଚୁଡ଼ା ପିନ୍ଧି ନୂଆ ଭୁଆ ସେ ସଜେଇ ହେଲାନ। ବରାତି ପାର୍ଟି ରେ ବରାତି ପାର୍ଟି, ବରାତି ପାର୍ଟି ରେ ବରାତି ପାର୍ଟି ପହଞ୍ଚି ଗଲୁନ। ତ ଏଇଟା ଏଛେନ୍ ଆମେ ବରାତ୍ ଆସିକରି ପହଞ୍ଚି ଗନୁ। ଏଇଟା ବରାତିର ସେକେଣ୍ଡ ପାର୍ଟ ଏ। ତ ଫ୍ରେଣ୍ଡସ୍, ଏଇଟା ଏଛେନ୍ ତାଙ୍କର୍, ମାନେ ସେମାନେ ତାଙ୍କର୍ ଗାଲ୍ ସେକିକରି ପସଉଛନ୍। ଆଉ ଏନ୍ତା ଗାଲ୍ ସେକା ହେସି। ତ ଆମେ ଘରୁ ବାହାରଲା ବେଲକେ ମା ସେକଲା, ଆଉ ଇନକେ ଆସଲା ପରେ ଶାଶ୍ ସେକିକରି ଏଇଟା ଭିତରକେ ପସା ହଉଛେ, ପସା ହେବା। ତାପରେ ବାହାଘର ଷ୍ଟାର୍ଟ ହେବା। ତ ଫ୍ରେଣ୍ଡସ୍, ଆମର ଆଡ଼ର ନିୟମ ଏନ୍ତା ହିଁ ଅଛେ। ତ ଫ୍ରେଣ୍ଡସ୍, ଟିକେ ଆୱାଜ ଟିକେ ଘେରଘାର ହଉଛେ, ତ ପ୍ଲିଜ୍ ମାଇଣ୍ଡ ନାଇଁ କରବେ। ତ ଏଇଟା ଏଛେନ୍ ତାକର୍ ସବୁ ନିୟମ ସରଲା ପରେ ତାପରେ ବାହାଘର ଷ୍ଟାର୍ଟ ହେବା ଫ୍ରେଣ୍ଡସ୍। ତ ଆପଣମାନେ ଦେଖୁନ୍ ଭିଡ଼ିଓକେ। ଥରଥରି ଯାଉଛେ ଭୁକର୍ ଲାଗି। କାଜଲ ପୁରା ଥରଥରି ଯାଉଛେ, କିଛି ବି ନାଇଁ ଖୁଆବାର୍ ପରେ ଦେଖ ତ। କାହାରଟା? ଦିଦିଙ୍କଟା ତ ଦାଦା ଧର। ଖୁଲବାର ଆଗନୁ ମାଙ୍ଗବାର ଥିଲା। ସାନି ବନ୍ଧନ ଖୁଲସି କର। ଟିକେ ଭଲସେ ବାନ୍ଧି ଦିଅ। ନାନୀ, ଦେଖବ ଇଆଡ଼େ ଟିକେ। ଦେଖ, ମୋର୍ ଆଡ଼େ, ମୋର୍ ଆଡ଼େ। ହସ। ଗଣାଧିପତି ନମଃ, ଗଣାଧିପତି ନମଃ, ଘଟେ ଗଣାଧିପତି ନମଃ, ଗଣାଧିପତି ନମଃ। କେନ୍ଟା? ହଟେଇ ଦେ ନା। ଶୁନ ନା, ଭାଉଜ, ଆଗଲା ଆଡୁ ଏନ୍ତା ସିଧା ଧରିଦିଅ, ତାର ଉପରେ ସୂତା। ହଁ, ତମେ ଧରି ଦେଇଥାଅ, ସିଧା ରଖ। ଆଉ ଟିକେ, ଆଉ ଟିକେ ମୁକୁଟ ଉପରେ। ନାଇଁ ଛୁଆ, ହଁ, ବାସ୍। ତାର ଉପରେ ଆଉ ଗୋଟେ ସୂତା ଏନ୍ତା ରାଉଣ୍ଡ ଦେଇଦିଅ, ହେଲେ ରହିଯିବା। ଏନ୍ତା ନାଇଁ। ହଁ, ତାର ଉପରେ ଆଉ ଗୋଟେ ରସି ମାରି ଦିଅ। ନାନୀ, ଇଆଡ଼େ। ନାନୀ। ଦେଖବ, ଦେଖ। ନାଇଁ ଦେବା। ପୁରା ଛେଚଡ଼ା ଜାଗା ହେ ନା। ସ୍ୱସ୍ତି ନଃ ପୂଷା ବିଶ୍ୱବେଦାଃ। ଆମର ଦିଦି। ଆର୍ ଦିଦି ତାଙ୍କର୍ ଦେବରର ବିହାଘର କରଉଛନ୍। ପୁରା ଦେଖ, ମୁହଁ କାନ୍ ଶୁଖିଗଲାନ ଫ୍ରେଣ୍ଡସ୍। ହାଇ ଫ୍ରେଣ୍ଡସ୍, ବିହାଘର ଷ୍ଟାର୍ଟ ହେଇଗଲାନ ଫ୍ରେଣ୍ଡସ୍। ତ ଦେଖ, ଆମର ସମସ୍ତେ ଖାନା ପିନା ଖତମ କରିଦେଲେନ। ମାନଙ୍କୁ ଦେଖ। ହାଇ କରେ। ସେ କହୁଛନ୍ତି ଯେ ଏକାଥରେ ହେଇଟା ତ, ହେଇଟା। ଦେଖ, ଜ୍ୟାକେଟ୍ ନାଇଁ ନ ବାବାର। ଜ୍ୟାକେଟ୍ ନାଇଁ ନ? ଛାତି ଫାଟି। ଇଆଡ଼େ ଦେଖା ଦିଦି, ଓ ବସ୍। ଚିଡ଼ି ଗଲେ ନା, ରାଗି ଗଲା। ଆମରଟା ମାନେ ଟେଢ଼ା ଟେଢ଼ା ହୁଏ ନାଇଁ? ସରି ଯାଉଛେ ବିଚୁରି, ଜଲଦି କର ରେ। ତୁମର କାଁ କାଣା? ଆମେ ଜାମ୍ କରସୁଁ ଦାଦା, କାମ୍ ନାଇଁ କରସୁଁ। ଓକେ। ଇଆଡ଼େ ହୁଲୁହୁଲି ନାଇଁ ମାରମା। ଏ ଦିଦି, ଦିଦି, ଧର ତ ଟିକେ ଏଇଟା। ଲକ୍ଷ୍ମଣ ତାର ସାମାନ ପତ୍ର। ତ ଫ୍ରେଣ୍ଡସ୍, ଇଟା ସବୁ ବିହା ବୁହି ସରିଗଲା। ଇଟା ଏଛେନ୍ ବିଦାୟ ଟାଇମ୍। ତ ବିଦାୟ, ଟୁକେଲ୍ ଗୁଟେ ବିଦାୟ ହେଲା ବେଲେ ବହୁତ ହିଁ ଖରାପ ଲାଗ୍ସି ଏ। ଆମେ ବି ଦିନେ ଏନ୍ତା ବିଦାୟ ହେଇଥିନୁ। ତ ଫ୍ରେଣ୍ଡସ୍, ଇଟା ସମସ୍ତଙ୍କନେ ଭେଟ୍ ଘାଟ୍ କରୁଛନ୍। ତାପରେ ଇଟା ହେଇଗଲାନ, ରାଏତ୍ ହେଇଗଲାନ ବହୁତ। ତ ଆମକୁ ସାଙ୍ଗେ ସାଙ୍ଗେ ବାହାରି ଯିବାର ଅଛେ, କାଁ କରି, ତ ଆର ଦିନ ଗୁରୁବାର ବି ହେଇଯାଉଛେ। ତ ଫ୍ରେଣ୍ଡସ୍, ସେଇଥିଲାଗି ବୋଲିକରି ଆମକୁ ରାତି ରାତ୍ ବାହାରି ଯିବାର ଅଛେ। ତ ଘରୁ ଗୁରୁବାର ଦିନ ନେଇ ବାହାରିସନ୍ ବୋଲିକରି। ଆଉ ଆମର ଆଡ଼େ କହେସନ୍ କି ଦଧି ବାହାର କରିଦେଲେ, ମାନେ ହେନ୍ତା ଅଛେ ଆମର୍ ନିୟମ ଆଏ। ତ ଫ୍ରେଣ୍ଡସ୍, ଇଟା ଏଛେନ୍ ବିଦାୟ ଟାଇମ୍ ହେଇଗଲା। ତ ଭିଡ଼ିଓକେ ମୁଇଁ ଏନ ହିଁ ଏଣ୍ଡ କରୁଛେ। ଆପଣମାନଙ୍କୁ ଇ ଭିଡ଼ିଓଟା କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ ଦ୍ୱାରା ବତାବେ। ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ତ ଏଟା ଭିଡ଼ିଓ ଏଟା ମୋର୍ ଦିଅରର ମାନେ ସବୁଠୁ ଲାଷ୍ଟ ଥିଲେ ମାନେ ତାଙ୍କର୍ ମ୍ୟାରେଜ୍। ତାପରେ ମୋର୍ ନନ୍ଦ ଅଛନ୍ ମ୍ୟାରେଜ୍ କରବାର୍ ଲାଗି। ତ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଇନ ହିଁ ଏଣ୍ଡ କରୁଛେ। ଆଶା କରୁଛେ ଆପଣମାନଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗବା। ଭଲ୍ ଲାଗଲେ ପ୍ଲିଜ୍ ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ବି ନେଇ ଭୁଲବେ। ଯଦି ବି ନୂଆ ହେଇକରି ଅଛନ୍ ତ ପ୍ଲିଜ୍ କମେଣ୍ଟ କରିଦେବେ। ତ ଫ୍ରେଣ୍ଡସ୍, ଭିଡ଼ିଓକେ ମୁଇଁ ଇନ ହିଁ ଏଣ୍ଡ କରୁଛେଁ। ତ ଆମେ ଇଟା ସବୁ ମାନେ ବସ୍ରେ ଯେତେ ଲୋକ୍ ଆସିଥିଲେ, ସମସ୍ତେ ବରାତିରେ ଯେତେ ଆସିଥିଲେ ସବ୍ ପଲାଲେ। ତ ଏଇଟା ଏଛେନ୍ ବାକି ଆମେ ମାନେ ଯେତେ ଅଛୁଁ ଅଧା ଲୋକ୍, ଆମେ ସବୁ ଏଇଟା କାର୍ ବୋଲେରୋ ବି କରାହେଇଛେ। ଫ୍ରେଣ୍ଡସ୍, ଇନ ହିଁ ଭିଡ଼ିଓକେ।